ଜୟ ଜଗନ୍ନାଥ ସାଙ୍ଗମାନେ, ମୁଁ ଆପଣମାନଙ୍କୁ ସ୍ୱାଗତ କରୁଛି ଆଉ ଗୋଟେ ନୂଆ ବ୍ଲଗ ଭିଡିଓରେ, ଆଉ ଆପଣଙ୍କର ୟୁଟ୍ୟୁବ ଚ୍ୟାନେଲ ଟୁରିଷ୍ଟ ପ୍ଲେସ୍ ଓଡ଼ିଶାରେ। ଆଉ ଆଶା କରେ ପ୍ରଭୁ ଶ୍ରୀ ଜଗନ୍ନାଥଙ୍କ କୃପାରୁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଆଜି ଗୋଟେ ଆମେ ନୂଆ ଗୋଟେ ୱାଟରଫଲ୍ ଦେଖି ଯିମା, ଯେନ୍ଟା କି ଦୁର୍ଲଭ ୱାଟରଫଲ୍ ଆମର କଂସର ନେ ଅଛେ। ସେଟାକ ଆମର ଯେନ୍ଟା କି ଗୁରୁଣ୍ଡିଆ ବ୍ଲକ, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ କଂସର ନେ ଅଛେ। ଆଉ ଏ ୱାଟରଫଲ୍ ଟାକୁ ସବୁଦିନ ଦେଖା ନି ଯାଏ, ବର୍ଷା ମାସେ ଦେଖା ଦେସି। ଆଉ ବର୍ଷା ମାସେ ବି ସବୁଦିନ ଦେଖା ନି ଦିଏ, ଯେନ୍ ଦିନ ବର୍ଷା ଆସେ ହେଇ ଦିନ ହିଁ ଦେଖା ଦେସି। ହେଥିଲାଗି ତାର ନାଁ ହଉଛେ ଦୁର୍ଲଭ ୱାଟରଫଲ୍। ଆପଣମାନେ ଭିଡିଓର ଲାଷ୍ଟ ତକ ବନେ ରହୁନ୍ ଆଉ ଦେଖମା ସେ ୱାଟରଫଲ୍ ଟା କେନ୍ତା ଅଛେ, ବଢ଼ିଆ ଅଛେ, କେନ୍ତା ଅଛେ। ଆପଣମାନେ ଭିଡିଓର ଲାଷ୍ଟ ତକ ବନେ ରହୁନ୍, ଦେଖମା। ଆମେ ଏଟା ବାହାରି ଯାଇଛୁ, ଦେଖୁଥିବେ। ଆଉ କେତେ ପାଗ୍ କେନ୍ତା ବଢ଼ିଆ ଅଛେ ଦେଖୁନ୍। ବର୍ଷା ବି ହଉଥିଲା, ଏଖେନ୍ ଜଷ୍ଟ ଟିକେ ଛାଡିଛେ ବର୍ଷା। ରାସ୍ତା ଦେଖୁଥିବେ, ଚାରିଆଡେ ପୁରା ହରେ ଭରେ ଜଙ୍ଗଲ ପୁରା ଭରପୁର। ଆଉ ଦେଖୁଥିବେ ରାସ୍ତା କେତେ ବଢ଼ିଆ ଅଛେ, ପାଗ୍ ବି ବଢ଼ିଆ ଅଛେ, ବର୍ଷା ବି ନି ହେବାର, କିନ୍ତୁ ମେଘୁଆ ପାଗ ଅଛେ, ବହୁତ ବଢ଼ିଆ ଅଛେ ରାସ୍ତା, ଆପଣମାନେ ଦେଖୁଥିବେ। ଆଉ ଯୋଉ ଏଖେନ୍ ଦେଖମା ପୁରା ଲାଷ୍ଟ ତକ, ଆପଣ ଭିଡିଓରେ ବନେ ରହୁନ୍। ଆଉ ରାସ୍ତା ଦେଖୁନ୍, ଏଇଟା ହଉଛେ ଆମର କୁଣ୍ଡେରିଆ କ୍ରସ କରି ସାରିଲା ପରେ ଯେନ୍ ଜଙ୍ଗଲଟା ଅଛେ, ଜଙ୍ଗଲ ଏଇଟାକୁ ଦେଖୁଥିବେ। ଏଇଟା ବଲସନ୍ ହାଣ୍ଡପକା। ହାଣ୍ଡପକା ନିଜେ ପହଞ୍ଚି ଟିକେ ଦୂର ଅଛେ, ପହଞ୍ଚି ଯିମା ହାଣ୍ଡପକା। ଆଉ ଦେଖୁନ୍ ରାସ୍ତା କେନ୍ତା ଅଛେ ଯେ। ଆଉ ଏଠୁ ବହୁତ କମ ଦୂର ହେବା, ବେଶୀ କିଲୋମିଟର, 4 କିଲୋମିଟର ପାଖାପାଖି ହେବା। ଆମେ ପହଞ୍ଚି ଯିମା ସେନକେ, ଯେନ୍ଟା କି ଆମର ଦୁର୍ଲଭ ୱାଟରଫଲ୍। ଆପଣମାନେ ପୁରା ଭିଡିଓର ଲାଷ୍ଟ ତକ ବନେ ରହୁନ୍, ଦେଖମା ଦୁର୍ଲଭ ୱାଟରଫଲ୍। ଟିକେ ହେଲେ ଏଟାକୁ ଆମର ଯେନ୍ଟା କି ବାଲିଆ ପହଞ୍ଚି ଯିମା ଆମେ ଏଟା ଦେଖୁଥିବେ। ଆଉ ରାସ୍ତା କେନ୍ତା ଅଛେ, ବାଲିଆ ଆଉ ଟିକେ ଦୂର ହେଲେ ବାଲିଆ ଛକ ପହଞ୍ଚି ଯିମା। ସେନୁ କଂସର ଆଉ ବହୁତ ପାଖେ ଆଏ। ଆଉ ଦେଖୁନ୍ ରାସ୍ତା, ରାସ୍ତାରେ ମାନେ ବର୍ଷା ହେଇଥିବା ସତ୍ତ୍ୱେ ରାସ୍ତା କେନ୍ତା ଦିଶୁଛେ ଦେଖୁନ୍। ଏବେ ଜଷ୍ଟ ବର୍ଷା ଟିକେ ଛାଡିଛେ। ଆଉ ଆମେ ଏଟା ବାଇକ୍ ରେ ଏକା ଯାଉଛୁ ଏଟାକ। ଯେହେତୁ ଏଖାନେ ବର୍ଷା ହଉଥିଲା ବୋଲେ ଆମେ ସେ ୱାଟରଫଲ୍ ଟା ଦେଖି ପାରମା, ଆପଣମାନଙ୍କୁ ବି ମୁଇଁ ଦେଖେବି। ଏଟା ଦେଖି ପାରୁଥିବେ, ଏଟା ଆମେ ଯାଉଛୁ ବାଇକ୍ ରେ ଏକା ତିନି ଜଣ ବସିକରି। ଆଉ ମୋର ଭାଇ ମାନେ ଚଲଉଛନ୍ ଏଟାକୁ ବାଇକ୍, ମୁଇଁ ପଛଆଡେ ବସିଛେ। ଆଉ ଦେଖୁନ୍, ଏଟାକ ଆମର ଭାଇ ଜଣେ ମଝିରେ ବସିଛେ। ଏଟା ବାଲିଆ ପହଞ୍ଚି ଯିମା। ଏଟା ବାଲିଆର ଟର୍ନିଂ ଟା ଯେନ୍ଟା କି ଆମର ଲେଫ୍ଟ ସାଇଡ୍ ଆଡେ ଟୁନିଆପାଲି ଯିବାର ରାସ୍ତା ଅଛି, ବରଘାଟ ରୁ ଦେଇକି ଲେମୁରା ବି ଆପଣ ମାନେ ଯାଇ ପାରବେ। ଆଉ ଦେଖୁନ୍, ଏଟା ଏଠି ମାଛ୍ ଚାଷ କରୁଛନ୍, ଏଠିକା ମାଛ୍ ଯାଆଁଳା ଏଠି ଛାଡୁଛନ୍। ଆଉ ଏଟା ହଉଛେ ଆମର ବାଲିଆ ବସ ଷ୍ଟାଣ୍ଡ ପହଞ୍ଚିଗଲା, ଦିଶୁଥିବ ଆପଣ ମାନଙ୍କୁ ଟିକେ ଟିକେ ବାଲିଆ ବସ ଷ୍ଟାଣ୍ଡ। ଏଇଟା ହଉଛେ ଆମର ବାଲିଆ ବସ ଷ୍ଟାଣ୍ଡ, ଲେଫ୍ଟ ସାଇଡ୍ ରେ ଦେଖୁନ୍ ବସ ଷ୍ଟାଣ୍ଡ ବନା ହେଇଛେ। ବାଲିଆ ବସ ଷ୍ଟାଣ୍ଡ କ୍ରସ କଲେ ଦେଖି ପାରୁଥିବେ ଜଙ୍ଗଲ କେନ୍ତା ଦିଶୁଛେ ଇଆଡେ ଯେ ଆମର ଏଟାକ ସବୁଆଡେ ପୁରା ଜଙ୍ଗଲ ଦେଖବେ, ଏନ୍ତା ଜଙ୍ଗଲ ରାସ୍ତା ଦେଇକିରି ଯିବାକେ ପଡବା ସେ ୱାଟରଫଲ୍ କେ। ଆଉ ଭିଉ ଟିକେ କେନ୍ତା ଅଛେ ଦେଖ। ନୂଆ ପାଗରେ ଭିଉ ଦେଖ କେନ୍ତା ଲାଗୁଛେ ଯେ, ଉମେଶ କେ କହିବ ଏଟା। ହଁ, ବହୁତ ବଢିଆ ଲାଗୁଛେ। ଭିଉ ଦେଖ କେନ୍ତା ଲାଗୁଛେ ଯେ ଆପଣ ମାନେ ପୁରା ଖୁସି ହେଇଯିବେ। ଏନ୍ତା ହରେ ଭରେ ଜଙ୍ଗଲ, ଆଉ ଗଛ କାଟିଲେ ଆଉ ଏନ୍ତା ଜଙ୍ଗଲ ଦେଖବାକେ ମିଲବା କେଁ? ହେଥିଲାଗି ବର୍ଷା ମାସ ହେଇଛେ, ସବୁ ଗଛ ଗୁଟେ ଗୁଟେ ବି ଲଗଉନ୍। ନିଲେ ଆଗଲା କାଲି ମରୁଭୂମି ମିଲବା, ଆଉ କେତେ ବରଷ ହେଲେ। ଦେଖୁଥିବେ, ଏଟା ଆମର ଯେନ୍ଟା କି କଂସର ବସ ଷ୍ଟାଣ୍ଡ। ଏଠି ବଜାର ବି ବସେ ଏକା ମଙ୍ଗଳବାର ଦିନ। ଦେଖୁଥିବେ, ଏଟା ବଜାର ବସେ ଏଠି। ଆଉ ଏଟା ହଉଛି ଆମର କଂସର ବସ ଷ୍ଟାଣ୍ଡ। ଆଉ ଏଠୁ ବହୁତ ଅଳ୍ପ ବାଟ ଆମର ୱାଟରଫଲ୍ ଅଛେ। ଆପଣ ମାନେ ଭିଡିଓର ଲାଷ୍ଟ ତକ ବନେ ରହୁନ୍। ଆଉ ଟିକେ ବାଟ ଅଛେ, ଆଗେ ଅଛେ ୱାଟରଫଲ୍, ଦେଖମା। ପହଞ୍ଚା ପହଞ୍ଚି ପୁରା ହେଇଗଲୁନ। ଦିଲ ଥାମିକିରି ଥାଉ ତ, ଆଉ ଟିକେ ଅଛେ, ଦେଖମା। ଆଉ ଯେ କଂସର ଫରେଷ୍ଟ ବିସ୍ଟ ହାଉସ ଦେଖୁନ୍, ଏଟା ରାଇଟ ସାଇଡ୍ ରେ ରହିଲା ଏଟାକ। ଆଉ ଜିଓ ଟାୱାର ଟେ ବି ଲାଗିଛେ। ଜିଓ ଟାୱାର ଗୁଟେ ବି ଲାଗିଛେ। ଛାଡେ କି ନିଏ ଛାଡେ ଟିକେ। ହୋଲ୍ଡିଂ ଦୁକାନ ଆମର ଏଟା ଦେଖୁଥିବେ, କଂସର ହୋଲ୍ଡିଂ ଦୁକାନ। ଯେନ୍ ପାର୍ଲର ଗୁଟେ ଅଛେ, ଯେଟା ହଉଛେ କଂସର ହୋଲ୍ଡିଂ ଦୁକାନ ଆମର। ଆଉ ଆଗେ ଦେଖୁନ୍, ରାସ୍ତା କେନ୍ତା ବହୁତ ବଢିଆ ଅଛେ। ପହଞ୍ଚି ଗଲା ଆଉ ଟିକେ ବାଦ, ଆପଣ ମାନେ ଦିଲ ଥାମି କରି ପୁରା ଦେଖୁଥାଉନ୍ ଲାଷ୍ଟ ତକ୍। ଦେଖୁଥିବେ, ଏଟା ଲେମଗଡ଼ ପାହାଡ କିଛି ଦିଶବାର ନି, ଯେନ୍ଟା କି ଆମର ପୁରା ମାନେ କାଁ କହିବି, ପୁରା ନିଆଁ ଲାଗିଗଲା ବାଗି ଦିଶୁଥିବେ। ବାଦଲ ମାନେ କେନ୍ତା ପାନି ମାନେ ଜଳୀୟ ବାଷ୍ପ କେନ୍ତା ଉଠୁଛେ ପାହାଡ ଉପରୁ, ଦେଖୁନ୍ ଏଟାକ। ଆଉ ଏଟା ହଉଛେ ଆମର ଲେମଗଡ଼ ପାହାଡ ଟାକ। ଆପଣ ମାନେ ଯଦି ଭିଡିଓ ଦେଖିଥିବେ ମୋର, ଆମର ଯେନ୍ଟା ଭାଇ ଭଉଣୀ ଭିଡିଓ, ଆପଣ ମାନଙ୍କୁ ଲେମଗଡ଼ ପାହାଡ ମୁଇଁ ଆପଣ ମାନଙ୍କୁ ଦେଖେଇଥିଲି। ଏଟା ସେ ପାହାଡଟା ଲମିଛେ ଇଆଡେ। ଆଉ ଏ ଭିଉଟା ଦେଖୁନ୍, କେନ୍ତା ଗଛ ମାନେ ଶୁଖି ଶୁଖି କରି ଅଛେ ଏଟା ଯେ, ଏଟା ଚାଷ କରୁନ୍ ବୋଲିକରି ଗଛ ମାରି ଦେଇଛନ୍ ବାଗି ଲାଗୁଛେ ଯେ, ଏଟାକେ ଦେଖୁନ୍, ଗଛ ମାନେ ଠିଆ ଶୁଖି କରି ଅଛେ, ପୁରା ମରି ଯାଇଛେ ଏଟାକ। ଆଉ ଆଗେ ଅଛେ ଆମର ଯେନ୍ଟା କି ଆମର କଂସର ବ୍ରିଜ। ଦେଖବେ, କଂସର ବ୍ରିଜ ଆଗେ ଅଛେ ଆମର। ଏଠି ଗୁଟେ ବନ୍ୟା ହେଇଥିଲା 1999 ରେ, ବହୁତ ସାରା ବନ୍ୟା ହେଇଥିଲା, ଗାଈ ଗୋରୁ ବହୁତ ଘର ଦ୍ୱାର ଭାସି ଯାଇଥିଲା। ଏଟା ବ୍ରିଜ ମୁଇଁ ଦେଖଉଛେଁ, ଏଟା ହଉଛେ କଂସର ବ୍ରିଜ। ଏଠି ଗୁଟେ ନୂଆ ବ୍ରିଜ ବନବା ଚାଲିଛେ, ତାଙ୍କର କାର୍ଯ୍ୟକ୍ରମ ଆରମ୍ଭ ହେ କର ଏଠି ରହୁଛନ୍। ଆଉ ଏଟା ହଉଛେ କଂସର ବ୍ରିଜ, ଆମେ ବ୍ରିଜ ପାର ହେଇକରି ଯିବାକେ ପଡବା। ଦେଖୁନ୍, ଏଟା କଂସର ବ୍ରିଜ। ବ୍ରିଜ ଭାଙ୍ଗି ବସଲାନ। ବ୍ରିଜ ଭାଙ୍ଗି ବସଲାନ, ଟିକେ ତାର କଣ୍ଡିସନ ଖରାପ ଅଛେ ଏଟାକ। ଦେଖୁନ୍, ବ୍ରିଜରେ ବି ଏନ୍ତା ପାଏନ୍ ରହୁଛେ ବୋଇଲେ ବ୍ରିଜ ଆଉ ରହେଲା କାଏଁ ବେଶୀ ଦିନ? ଆପଣ ମାନେ, ଆଉ ଏନେ ବି ଆମେ ଦିନେ ନା ଗାଧସୁଁ, ଦେଖିଥିବେ ଆମର ହୋଲି ଭିଡିଓ, ତାର ତଲେ କାଁ ଆମେ ଗାଧୁଥିନୁ। ପାକ୍ ଏନ୍ତା କରିକେ କରୁଛନ୍ ତ। ଦେଖୁନ୍, ଏନ୍ତା ବି ରାସ୍ତା ଅଛେ ଆମର ଏଟା, କାଁ କରବ? କେତେ ଦେଖୁଥିବେ, ରାସ୍ତା ମଝିରେ କି ଯିଏ ଯଦି ଆଉଥିବା, ମାନେ ଏଠି ଢୁକି ଗଲେ ସରିଗଲା କଥା। ଅକଲିଆ ଆଇଥିଲେ ପୁରା ବନା ହେଇଯିବା ଏଠି, ଏନ୍ତା ରାସ୍ତା ଦେଖିଲେ। ଆଉ ଇଟା ଦେଖୁନ୍, ଇଆଡେ ପାହାଡ ଅଛେ ଆମର। ଦିନେ ଦିନେ ଏଠି ପୁରା ବହୁତ ସାରା ମାନେ ଭୁଜି ପିକନିକ ବି ହେସି ତାର ଟାଇମ ଆସିଲେ। ଇଟା ଆମର କଂସର ନଦୀ ପାନି ଏଇଟାକୁ ଯାଉଛି ଆଡେ। ବହୁତ ସାରା ମାଛ ବି ଏଠି ମାରସନ୍ ଟାଇମ ଆସିଲେ ଏଇଟାକ। ଆଉ ଦେଖୁନ୍, ଏଇଟାକ ନଦୀ ସିଆଡେ ଆମର ଯାଇଛେ ସେଟାକ, ସିଆଡେ ବୋଲସନ୍ ଦର ଅଛେ ସିଆଡେ। ଖରା ବେଲେ ବହୁତ ସାରା ମାଛ ମାରସନ୍। ଆଉ ରାସ୍ତା ଆଉ ବହୁତ କମ ବାଟ ଅଛେ, ପହଞ୍ଚି ଗନା କହିଲେ ଚଲସି। ଆଉ ଟିକେ ଦୂର ଅଛେ ଆମର ଯେନ୍ଟା କି ୱାଟରଫଲ, ଆପଣ ମାନଙ୍କୁ ଦେଖିମୁ। ଆମର ଦୁର୍ଲଭ ୱାଟରଫଲ ଆପଣ ମାନେ ଦେଖିବେ, ବହୁତ ଖୁସି ଲାଗବା। କେନ୍ତା ଲାଗବା ଦେଖିବେ ଖାଲି, ଦୁର୍ଲଭ ୱାଟର କେନ୍ତା ପାହାଡ଼ରୁ ମାନେ କେନ୍ତା ପାଏନ୍ ବାହାରୁଛେ ଯେ ଦେଖୁଥିବେ। ମାନେ ଏଟାକ ଆମେ ପହଞ୍ଚା ପହଞ୍ଚି ହେଇଗଲାନ, ଆଉ ପହଞ୍ଚି ଗଲା କହିଗଲେ ଚଲସି। ଆଉ ଲେଫ୍ଟ ସାଇଡରେ ଆମର ନଦୀ ପାଏନ୍ ଯାଉଛେ, ଶବ୍ଦ ବି ହଉଛେ ନଦୀ ପାନି ଦେଖୁଥିବେ। ଆଉ ଏଟାକ ରାସ୍ତା ଦେଖୁନ୍, ପହଞ୍ଚା ପହଞ୍ଚି ହେଇଗଲାନ ଆମେ ୱାଟରଫଲ। ଆଉ ଟିକେ, ଜଷ୍ଟ ଟିକେ, ବେଶୀ ନି, ଅଳ୍ପ ଦୂର ପହଞ୍ଚି ଗନା। ଲୋକେସନଟା ଦେଖେଇ ଦେ। ଲୋକେସନଟା ଦେଖୁନ୍, ଏନ୍ତା ଗଛ ପତର ଅଛେ, ଆଉ ଆମ ଇଆଡେ ବି ଦେଖୁନ୍, ଦି ସାଇଡ ଆଡେ ଏନ୍ତା ପୁରା ଅଛି। ଲୋକେସନଟା ଦେଖୁନ୍ ଆପଣ ମାନେ, ଏଟାକୁ ଦେଖୁନ୍, ଏଟା ନଦୀ ପାନି କେନ୍ତା ଯାଉଛେ ଏଟାକୁ ଯେ। ଫାଇନାଲି ଆମେ ସେ ଜାଗାକେ ପୁରା ପହଞ୍ଚି ଗଲା। ଆପଣ ମାନେ ଦେଖୁନ୍ ଏଟାକ, ଆମର ଭାଇ ମାନେ ଏଟାକ, ଆଉ ଜାଗାର ମାନେ ଭିଉ ଦେଖୁନ୍ ଇଆଡେ କେନ୍ତା ଅଛେ ଯେ। ଇଟା ହଉଛେ ସେ ଜାଗାଟା ଦେଖୁନ୍, ଆପଣ ମାନଙ୍କୁ ଦେଖଉଛେ ୱାଟରଫଲ। ଏଇଟା ଦେଖୁନ୍, ଚାରିଆଡେ ଦେଖେଇଦେଲି ଆପଣ ମାନଙ୍କୁ। ଆଉ ଏଖେନ୍ ଦେଖିଯିମା ସେ ୱାଟରଫଲ ଯିମା, ମାନେ ଜଙ୍ଗଲକେ ଚଢିକି ଲାଗବା ଟିକେ। ୱାଟରଫଲ ପାହାଡ଼ରୁ ପାଏନ୍ ଆଉଛେ, ଆପଣ ମାନେ ଦେଖୁନ୍, ଦେଖେନ୍, ମୁଇଁ ଆପଣ ମାନଙ୍କୁ ଦେଖଉଛେ। ଆମେ ଫାଇନାଲି ସେ ଜାଗାକେ ପହଞ୍ଚି ଯାଇଛୁଁ। ଦେଖି ପାରୁଥିବେ, ଏଇଟା ଆମର ୱାଟରଫଲର ପାଏନ୍ କେନ୍ତା ଆସୁଛେ ଯେ, ଆଉ ଟିକେ ଆମକେ ଚଢି ଚଢି ଉପରକେ ଯିବାକେ ପଡବା, ଆଉ ମାନେ ପାହାଡ଼ ଚଢବାକେ ପଡବା ଟିକେ। ୱାଟରଫଲର ପାଏନ୍ କେନ୍ତା ଆସୁଛେ ଦେଖୁଥିବେ ଏଇଟାକ। ଆଉ ଟିକେ ଏନ୍ତା ଯିବାକେ ପଡବା ଏଇଟାକ। ଦେଖୁଥିବେ ପାଏନ୍ କେତେ ମସ୍ତ ଆଉଛେ, ପୁରା ସଫା ପାଏନ୍, ପୁରା ମାନେ ପୁରା ମିନେରାଲ ୱାଟର ବାଗି ଦିଶୁଛେ ପାଏନ୍। ଦେଖୁନ୍, ପୁରା ଟଙ୍କିଆ କଏନଟେ ପକେଇଦେଲେ ବି ଆପଣ ମାନେ ଦେଖିପାରିବେ, ପୁରା ସଫା ପାଏନ୍, ଆଉ ବଢିଆ ପୁରା ପାଏନ୍ ଆଏ ପୁରା। ଦେଖୁନ୍, ଟିକେ ଚଢିକି ଲାଗବା ପାହାଡ଼। ଆପଣ ମାନେ ଯଦି ଆସବେ, ବର୍ଷା ମାସେ ହିଁ ଆସବେ, ଆଉ ଯେନ୍ ଦିନ ଜୋର ବର୍ଷା ହେବା, ହେଇ ଦିନ ଆସବେ। ୱାଟରଫଲର ପାଏନ୍ କେନ୍ତା ଆଉଛେ ଦେଖୁନ୍ ଏଟାକ। କେତେ ସୁନ୍ଦର ପାଏନ୍ ଦେଖୁନ୍, କେତେ ସଫା ପାଏନ୍ କେନ୍ତା ଆସୁଛେ ଦେଖୁନ୍ ପାଏନ୍ ଏଟାକ। ଆଉ ଜାଗାରେ ବି ଦେଖୁନ୍ କେତେ କେନ୍ତା ଅଛେ ଯେ ପୁରା ଏଟା ପୁରା। ଦେଖୁନ୍ ୱାଟରଫଲ କେନ୍ତା ଅଛେ ଯେ, ଏଟା ହଉଛେ ଆମର ଯେନ୍ଟା କି ଆମର ଏଟା ହଉଛେ ଆମର ଦୁର୍ଲଭ ୱାଟରଫଲ କଂସର। ଦେଖୁଥିବେ ପାଏନ୍ କେନ୍ତା ପଡୁଛେ ଯେ। ପୁରା ଉପରୁକା ପାଏନ୍ ପଡୁଛେ, ଆମେ ଚଢମା ଉପରେ, ଦେଖମା କେନ୍ତା ଆସୁଛେ ଯେ, କେତେ ଦୂର ଚଢି ପାରୁଛେ ଯେ। ଆମର ଭାଇ ମାନେ ସିଆଡେ ଆଗକେ ଗଲେନ, ଆଉ ହାତୀ ହୁତାର ବି ଡର ଥିସି, ବେଶୀ ଉପରକେ ଯାଉନି ଟିକେ, ହାତୀ ହୁତା ବି ଥିସନ୍, ବହୁତ ସାରା ଜୀବଜନ୍ତୁ ଥିସନ୍ ଏଠି, ସେଥିଲାଗି ବନ୍ୟଜନ୍ତୁ ଲାଗି ଡରେ ଟିକେ ଉପରକେ ଯିବାଟା ଟିକେ ଡର ଲାଗୁଛେ। ଦେଖୁଥିବେ ଏଇଟା ୱାଟରଫଲ ଯେନ୍ କେନ୍ତା ପାଏନ୍ କେନ୍ତା ପଡୁଛେ, ଦେଖୁଥିବେ ଏଟାକ। ଏଟା ଆମର ଉପର ଆଣୁ ପୁରା ପାଏନ୍ ପଡି ପଡିକରି ଆସୁଛେ, ଏଟାକୁ ସେ ଆଣୁକା ପାଏନ୍ ଆସୁଛେ ବହି ବହି କରି ସେ ଆଣୁ, ଦେଖୁଥିବେ। ଦେଖି ପାରୁଥିବେ, ଏଇଟା ହଉଛି ଆମର ସେ ୱାଟରଫଲ୍, ଯେନ୍ଟା କି ଆମର ଦୁର୍ଲଭ ୱାଟରଫଲ୍। ଆଉ ପାନି କେନ୍ତା ପୁରା କୁଡୁ କୁଡୁ ନାଦରେ ବହି ଯାଉଛେ, ଦେଖୁଥିବେ ଏଇଟାକ। ଆଉ କେତେ ବହୁତ ବଢିଆ ୱାଟରଫଲ୍ ହେଇଛେ। ଏଇଟା ଖାଲି ସବୁଦିନ ମାନେ ଦେଖିକି ନି ମିଲେ, ବର୍ଷା ମାସେ ଦେଖିକି ମିଲସି। ଆଉ ଯେନ୍ ଦିନ ବର୍ଷା ଆସି ସେଇ ଦିନ ଦେଖି ମିଲସି। ଏଇଟା ହଉଛି ଆମର କଂସାର ଦୁର୍ଲଭ ୱାଟରଫଲ୍। ଆପଣ ମାନେ ଦେଖୁନ୍ କେତେ ସୁନ୍ଦର କୁଡୁ କୁଡୁ ନାଦରେ ପାନି ବହି ଯାଉଛେ, ଏଇଟା ଦେଖୁଥିବେ। ବହି ଯାଉଛେ। ଏଇଟା ସିଧା ଉପର ଏଣକା ପାନି ଆଉଛେ, ଦେଖୁଥିବେ, ସିଧା ସେ ଉପର ଏଣ ପାନି ଆଉଛେ। ଆଉ ଇଆଡେ ଯେହେତୁ ଆମର ହାତୀ ଉତାର ବି ବହୁତ ସାରା ଡର ଥିସି, ଏଥିଲାଗି ଆମେ ଉପରକେ ଯାଇନି। ଆଉ ଜାଣିଥିବେ ତ ଇଆଡେ ଆମ ହାତୀ ଏରିଆ ଏଟାକ, ଜୀବଜନ୍ତୁ ବହୁତ ସାରା ଅଛନ୍, ବନ୍ୟ ଜନ୍ତୁ ବହୁତ ସାରା ଅଛନ୍, ଜୀବଜନ୍ତୁ ଲାଗି ଆମେ ଯିବାର ନି ଏଟାକ। ଆପଣ ମାନେ ଦେଖୁନ୍, ଏଟା ୱାଟରଫଲ୍ ଟା ବହୁତ ସୁନ୍ଦର ୱାଟରଫଲ୍ ଟା। ଆପଣ ମାନେ ଆସିଲେ କେବେ ଦେଖିପାରବେ, ବର୍ଷା ମାସେ ଯଦି ଆସିବେ ହେଲେ ଦେଖିପାରବେ। ଆପଣ ମାନେ ଏଠି ଫଟୋ ଫୁଟି ହେଇପାରବେ, ରିଲ୍ସ ବନେଇ ପାରବେ। ଆଉ ଏଟାକ ମାନେ ସବୁଦିନ ନି ଥାଏ ୱାଟରଫଲ୍ ଟାକ। ଆଜି ଆମେ ଦେଖଲା ଯେନ୍ଟା କି ଆମର ଦୁର୍ଲଭ ୱାଟରଫଲ୍। ଆଉ ଆପଣ ମାନେ କେବେ ବି ୟୁଟ୍ୟୁବ ରେ ଦେଖିନିଥିବେ, ଏଇ ଦୁର୍ଲଭ ୱାଟରଫଲ୍ ଦେଖିନିଥିବେ। ମୁଇଁ ଆପଣ ମାନକେ ଦେଖେଲି ଯେନ୍ଟା କି ୱାଟରଫଲ୍ ଟା। ଆଉ ଆପଣ ମାନେ ଆମର ଚ୍ୟାନେଲ କେ ଲାଇକ୍ ସବସ୍କ୍ରାଇବ କରିଦେବେ। ଆଉ ଏଇ ୱାଟରଫଲ୍ ଟା କେନ୍ତା ଲାଗଲା ଆମକେ କମେଣ୍ଟ କରିକି ନିହାତି ଜଣାଇବେ। ଆଉ ଆମେ ଏଇ ପ୍ରକାର ନୂଆ ନୂଆ ଯେନ୍ଟା କି ପୁରା ଭିତରେ ଲୁକିକିରି ଅଛେ ସେନ୍ତା ୱାଟରଫଲ୍ କି ନୂଆ ନୂଆ ଜାଗା ଆପଣ ମାନଙ୍କୁ ଏଇ ଚ୍ୟାନେଲ ରେ ଆନିଦମୁ। ଆପଣ ମାନେ ଭିଡିଓ ଲାଷ୍ଟ ତକ ଦେଖିଥିବାରୁ ଆପଣ ମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆପଣ ମାନେ ଆମର ଚ୍ୟାନେଲ କେ ଲାଇକ୍ ସବସ୍କ୍ରାଇବ କରିଦିଅନ୍ତୁ, ଆଗକେ ବହୁତ ନୂଆ ନୂଆ ଭିଡିଓ ଆସବା। ଆଉ ଆପଣ ମାନେ ସମସ୍ତେ ଭଲରେ ଥାନ୍ତୁ, ଖୁସିରେ ଥାନ୍ତୁ। ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ବଜରଙ୍ଗବଲି, ଜୟ ଜଗନ୍ନାଥ।